ସ୍ୱୀକାର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ବିଧାନସଭାନ ଆଏଜ୍ ବିରୋଧୀ କଂଗ୍ରେସ ସଦସ୍ୟମାନଙ୍କର କିର୍ଲାଗଗା ଲାଗି ବାରବାର ଗୃହ ମୁଲତବୀ ହେଇଥିଲା। ନାରୀ ସୁରକ୍ଷା ଆଉ ଆଇନ ଶୃଙ୍ଖଳା ପ୍ରସଙ୍ଗ ଥି ଗୃହ କମିଟି ଗଠନ ଲାଗି ଆଏଜ୍ ଫେର୍ ଘାଏ କଂଗ୍ରେସ ବିଧାୟକମାନେ ଗୃହନ ଦାବି କରିକରି ହୋହଲ୍ଲା କରବାରନୁ ପ୍ରଶ୍ନକାଳ ଆଉ ଶୂନ୍ୟକାଳ ଚାଲି ନାଇଁ ପାରଲା। ସ୍ଥିତିକେ ଦେଖିକରି ବାଚସ୍ପତି ସୁରମା ପାଢ଼ୀ ଗୃହକେ ସଖାଲର 10 ବାଜିକରି 46 ମିନିଟନୁ 12 ବଜେ ତକ୍ ପହେଲା ମୁଲତବୀ ଘୋଷଣା କରିଥିଲେ। 12 ବଜେ ଗୃହ କାର୍ଯ୍ୟ ମୂଲ ହେଲା ଉତ୍ତରୁ କଂଗ୍ରେସ ସଦସ୍ୟମାନେ ଫେର୍ କିର୍ଲାଗଗା କରିକରି କକ୍ଷତ୍ୟାଗ କରିଥିଲେ। ବିଜେଡି ତରଫୁ ଆଗତ ମୁଲତବୀ ପ୍ରସ୍ତାବ ଆଲୋଚନା ଥି ଭିଲ୍ ସେମାନେ ସାମିଲ ନାଇଁ ହେଲେ। ହେଲେ କିର୍ଲାଗଗା ଭିତରେ ଗୃହ କାର୍ଯ୍ୟ ମୂଲ ହେଲା ଉତ୍ତରୁ ସୁବର୍ଣ୍ଣପୁରର ଆଘର ବିଧାୟକ ଦେବରାଜ ସେଠଙ୍କର ବିୟୋଗ ଥି ତାଙ୍କୁ ଶ୍ରଦ୍ଧାଞ୍ଜଳି ଦିଆଯାଇଥିଲା। ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଶୋକ ପ୍ରସ୍ତାବ ଆଗତ କରିଥିଲେ। ବିରୋଧୀ ଦଳର ନେତା ନବୀନ ପଟ୍ଟନାୟକ ଆଉ କଂଗ୍ରେସ ଦଳର ନେତା ରାମଚନ୍ଦ୍ର କାଡ଼ାମ ଏତାକେ ସମର୍ଥନ କରିଥିଲେ। ହୀରାକୁଦ ସହିତେ ରାଜ୍ୟର ଭିନ୍ ଭିନ୍ ନଦୀବନ୍ଧ ପ୍ରକଳ୍ପମାନଙ୍କର ଜଳଧାରଣ କ୍ଷମତା ବଢ଼ାବାର ଲାଗି ଗୁଟେ ବୈଷୟିକ କମିଟି କାମ କରୁଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ବିରୋଧୀ ଦଳ ମୁଖ୍ୟ ସଚେତକ ଆଉ ରେଢ଼ାଖୋଲ ବିଧାୟକ ପ୍ରସନ୍ନ ଆଚାର୍ଯ୍ୟଙ୍କର ଇ ବାବଦ ଗୁଟେ ପ୍ରଶ୍ନର ଉତ୍ତର ଦେଇକରି ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ କହିଛନ୍ ଯେ ଜଳସମ୍ପଦ ବିଭାଗ ତରଫୁ ଗଲା ବଛର ଜୁଲାଇ 31 ତାରିଖ ବୈଷୟିକ କମିଟି ଗଠନ କରାଯାଇକରି ଇ ବାବଦେ ବିଜ୍ଞପ୍ତି ବାହାରିଥିଲା। ହୀରାକୁଦ ଡ୍ୟାମ୍ ତିଆର ହେବାର ବେଲର ଯୋଜନା ଅନୁସାରେ ଡ୍ୟାମ୍‌ର ସବୁନୁ ଜହ ଜଳଧାରଣ କ୍ଷମତା 6.6 ମିଲିୟନ ଏକର ଫୁଟ ଥିଲା। ହେଲେ ବର୍ଷା ଦିନେ ବଢ଼ି ପାଏନ୍ ସାଙ୍ଗେ ନଦୀମାନଙ୍କର ପଟୁ ମାଏଟ୍ ଜଳଭଣ୍ଡାର ଭିତରକେ ପଶି ଆସବାରନୁ ଜଳଧାରଣ କ୍ଷମତା କମିଛେ। ବର୍ଷା ସମିଆ ଥି ସ୍ଲୁଇସ୍ ଗେଟ୍ ଦେଇକରି କିଛି ମାତ୍ରା ଥି ପଟୁ ମାଏଟ୍ ବାହାରି ଯାଏସି। ମୃତ୍ତିକା କ୍ଷୟ ଆଉ ପଟୁ ମାଟି ଜମା ହେବାରଟାକେ କମ୍ କରବାର୍ ଲାଗି ହୀରାକୁଦ ଡ୍ୟାମ୍‌ର ଚାରିଆଡ଼େ ଗଛ ଲଗାଯାଉଛି ବୋଲି ମୁଖ୍ୟମନ୍ତ୍ରୀ କହିଥିଲେ। ଦେବଗଡ଼ ଆଉ କେନ୍ଦୁଝର ଜିଲ୍ଲା ଉତ୍ତରୁ ସମ୍ବଲପୁର, ବୌଦ୍ଧ, ସୁନ୍ଦରଗଡ଼, ନବରଙ୍ଗପୁର, ଅନୁଗୁଳ, କୋରାପୁଟ, ମାଲକାନଗିରି ଜିଲ୍ଲାନ ଭିଲ୍ ସୁନା ଖଣି ଥିବାର ସୂଚନା ମିଳିଛେ ବୋଲି ଖଣି ମନ୍ତ୍ରୀ ବିଭୂତି ଭୂଷଣ ଜେନା କହିଛନ୍। ବିଧାନସଭାନ ଗୁଟେ ପ୍ରଶ୍ନର ଉତ୍ତର ଦେଇକରି ମନ୍ତ୍ରୀ କହିଛନ୍ ଯେ ମୟୂରଭଞ୍ଜ ଆଉ କେନ୍ଦୁଝର ଜିଲ୍ଲାନ ସୁନା ଖଣି ଖୋଜବାର ଲାଗି ଅନୁସନ୍ଧାନ ମୂଲ ହେଇଛେ। ଆଗନୁ ଦେବଗଡ଼ ଜିଲ୍ଲାନ ଭାରତୀୟ ଭୂବିଜ୍ଞାନ ସର୍ବେକ୍ଷଣ ସଂସ୍ଥା ତରଫୁ ତମ୍ବା ପଥର ଖୋଜଲା ବେଲକେ ସୁନା ପଥର ମିଲିଥିଲା ବୋଲି ମନ୍ତ୍ରୀ ଶ୍ରୀ ଜେନା କହିଛନ୍। କଳାହାଣ୍ଡି ଜିଲ୍ଲା ଭବାନୀପାଟଣା ସହରର ଘୋଡ଼ାଘାଟ ଛକନେ ଆଏଜ୍ ଦିନର 11 ବଜେ ଜୁଏ ଲାଗିକରି ଚାରଟା ଦୁକାନ ପୁଡ଼ି ଯାଇଛେ। ଖବର ପାଇକରି ଅଗ୍ନିଶମ ବାହିନୀ ପହଞ୍ଚିକରି ଜୁଏକେ ଆୟତ୍ତ କରିଥିଲେ। ଜଗନ୍ନାଥ ସଂସ୍କୃତି ଆଉ ଚେତନାର ବିସ୍ତାର ଲାଗି ସୁବର୍ଣ୍ଣପୁର ଜିଲ୍ଲା ତ୍ରିବେଣୀ ସଙ୍ଗମ ଠାନେ ସ୍ୱର୍ଣ୍ଣପ୍ରୟାଗ ରାମେଶ୍ୱର ପୀଠନ ଶ୍ରୀ ଜଗନ୍ନାଥ ମହୋତ୍ସବ ଉଦ୍ଘାଟିତ ହେଇଯାଇଛେ। ଇଉଧେ କଳସ ଶୋଭାଯାତ୍ରା ସାଙ୍ଗେ ପାତାଳୀ ଶ୍ରୀକ୍ଷେତ୍ରନୁ ଅନା ହେଇଥିବା ଦାରୁ ଖମ୍ବ ଯଜ୍ଞସ୍ଥଳନ ଗଡ଼ା ଯାଇଥିଲା। ପଞ୍ଚକୁଣ୍ଡୀୟ ଯଜ୍ଞ ସାଙ୍ଗେ ମହାପ୍ରଭୁଙ୍କର 32ଟା ବେଶ ଆଉ ଶ୍ରଦ୍ଧାଳୁଙ୍କର ବିଷ୍ଣୁ ସହସ୍ର ନାମ ପାଠ କରାଯାଉଛେ। ଇ ମହୋତ୍ସବ 7 ଦିନ ତକ୍ ଚାଲବା। ନୂଆପଡ଼ା ଜିଲ୍ଲା ଖଡ଼ିଆଲ ମାଣିକ୍ୟ ଦେବୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟନ ରାଣୀ ଲକ୍ଷ୍ମୀବାଇ ଆତ୍ମରକ୍ଷା ତାଲିମ ଶିବିର ଉଦ୍ଘାଟିତ ହେଇଯାଇଛେ। 3 ଦିନ ଧରିକରି ହେବାରକେ ଥିବା ଇ ଶିବିର ଥି ଛାତ୍ରୀମାନକୁ ମାଷ୍ଟର ଟ୍ରେନର ମାନେ ଆତ୍ମରକ୍ଷା କୌଶଳ ଶିଖାବେ। ଇ ଉଧେ ଛାତ୍ରୀମାନକୁ ପୁଷ୍ଟିକର ଖାଦ୍ୟ ଭିଲ୍ ବଣ୍ଟା ଯାଇଛେ। ଆଗକେ ହେବାରକେ ଥିବା ପଞ୍ଚାୟତ ନିର୍ବାଚନକେ ନଜର ଥି ରଖିକରି ବୌଦ୍ଧ ଜିଲ୍ଲାପାଳ ଆଉ ଜିଲ୍ଲା ନିର୍ବାଚନ ଅଧିକାରୀ ସୁବ୍ରତ କୁମାର ପଣ୍ଡାଙ୍କର ଅଧ୍ୟକ୍ଷତା ଥି ଭିନ୍ ଭିନ୍ ରାଜନୈତିକ ଦଳର ପ୍ରତିନିଧିମାନଙ୍କର ଗୁଟେ ବୈଠକ ହେଇଯାଇଛେ। ନିର୍ଭୁଲ ଭାବେ ଚୂଡ଼ାନ୍ତ ଭୋଟର ତାଲିକା ତିଆର କରବାର୍ ଲାଗି ଫି ବୁଥନ ଝନେ ଝନେ ପ୍ରତିନିଧିମାନଙ୍କର ନାଁ ଦେବାରକେ ଇ ଉଧେ ଜିଲ୍ଲାପାଳ କହିଥିଲେ। ଭୋଟର କାର୍ଡ ସାଙ୍ଗେ ଆଧାର କାର୍ଡ ଜୁଡ଼ବାର, ଭୋଟର ତାଲିକା ତିଆର କଲା ବେଲକେ ସ୍ୱଚ୍ଛତା ରଖବାର ସାଙ୍ଗେ ମାର୍ଗଦର୍ଶିକା ପାଳନ କରବାର ଦିଗେ ବୈଠକ ଥି ଜୋର ଦିଆଯାଇଥିଲା। ଦେବଗଡ଼ ଜିଲ୍ଲାପାଳଙ୍କର ବିକାଶ ଭବନ ସମ୍ମିଳନୀ କକ୍ଷନ ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁଙ୍କର ଅଧ୍ୟକ୍ଷତା ଥି 3 ମାସିଆ ବ୍ୟାଙ୍କର୍ସ ବୈଠକ ହେଇଯାଇଛେ। ମିଶନ ଶକ୍ତି ଜରିଏ ଲୋକଙ୍କର ସୁବିଧା ଲାଗି ଛତି, ମାଛ୍ ଚାଷ, ପୋଖରୀ ଋଣ, ମୁଖ୍ୟମନ୍ତ୍ରୀ କୃଷି ଉଦ୍ୟୋଗ ଯୋଜନା ବାଗିର୍ ଭିନ୍ ଭିନ୍ ଯୋଜନା ଥି ସାହାଯ୍ୟ ଯୋଗାଇ ଦେବାର୍ ଲାଗି ଜିଲ୍ଲାପାଳ ବ୍ୟାଙ୍କ ଅଧିକାରୀମାନଙ୍କୁ ପରାମର୍ଶ ଦେଇଛନ୍। ଇ ଉଦେ 2025-26 ବଛରେ ଦେବଗଡ଼ ଜିଲ୍ଲା ଲାଗି ତିଆର ହେଇଥିବା ଋଣ ବାବଦ ଯୋଜନା ସମ୍ପର୍କିତ ଗୁଟେ ପୁସ୍ତକ ଉନ୍ମୋଚନ କରାଯାଇଥିଲା। ଆପଣମାନେ ଖବର ଶୁନୁଛନ୍ ସ୍ପିକାର ୟୁଟ୍ୟୁବ ଚ୍ୟାନେଲ ଥି। ଓଡ଼ିଶା ଗ୍ରୀଷ୍ମ ମଣ୍ଡଳୀୟ ଜଳବାୟୁ ଲାଗି ପଖାଲ ଖାଏବାରଟା ବନେ ଉପକାରୀ ଆଏ। ହେଥିର୍ ଲାଗି ଓଡ଼ିଆମାନକର୍ ପଖାଲ ସାଙ୍ଗେ ବହୁତଟେ ଭାବ ରହିଛେ ବୋଲି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କହିଛନ୍। ଆଜ୍ ବିଶ୍ୱ ପଖାଲ ଦିବସ ଉଧେ ରାଜ୍ୟବାସୀଙ୍କୁ ଶୁଭେଚ୍ଛା ଜନେଇକରି ମୁଖ୍ୟମନ୍ତ୍ରୀ ଅଲଗା ମନ୍ତ୍ରୀମାନକର୍ ସାଙ୍ଗେ ମିଶିକରି ପଖାଲ ଖାଇଛନ୍। ରାଜ୍ୟ ପର୍ଯ୍ୟଟନ ବିଭାଗ ଆଉ ଓଡ଼ିଶା ପର୍ଯ୍ୟଟନ ବିକାଶ ପରିଷଦ ତରଫୁ ଭୁବନେଶ୍ୱରର ପାନ୍ଥନିବାସ ନ ଆଜ୍ ମଇଦାନେ ହେଇଥିବା ରାଜ୍ୟସ୍ତରୀୟ ପଖାଲ ଦିବସ ଥି ଯୋଗ ଦେଇକରି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା କହିଛନ୍ ଯେ କୋଟି କୋଟି ଓଡ଼ିଆଙ୍କର ପ୍ରିୟ ଖାଦ୍ୟ ହେଉଛେ ପଖାଲ। ପୃଥିବୀର ଯେନ୍ ଜାଗାନ ଭିଲ୍ ଓଡ଼ିଆମାନେ ରହେଲେ ପଖାଲ ସେନେକେ ପହଞ୍ଚି ଯାଏସି। ପୁରୀ ଶ୍ରୀମନ୍ଦିର ନ ଜଗନ୍ନାଥ ମହାପ୍ରଭୁଙ୍କର ଲାଗି 56 ଭୋଗ ଠାନୁ ଭିଲ୍ ଦୁର୍ଲଭ ପଖାଲ ଆଏ ବୋଲି ଶ୍ରୀମତୀ ପରିଡ଼ା କହିଛନ୍। ଝାରସୁଗୁଡ଼ା ଜିଲ୍ଲାନ ଆଏଜ୍ ପଖାଲ ଦିବସ ପାଳିତ ହେଇଯାଇଛେ। ଇ ଉଦେ ସହରର ଭିନ୍ ଭିନ୍ ହୋଟେଲ ଆଉ ରେଷ୍ଟୁରାଣ୍ଟ ମାନକେ ପଖାଲ ସାଙ୍ଗେ ବଡ଼ି ଚୁରା, ଭେଣ୍ଡି ଭଜା, ପୋଟଲ ଭଜା, ଶାଗ, ଛୋଟ ଛୋଟ ମାଛ ଭଜା ଆଦି ବିକ୍ରି ହେଉଥିବା ଦେଖବାର୍ କେ ମିଲିଥିଲା। ଘର୍ ମାନକେ ଭିଲ୍ ସମସ୍ତେ ମିଶିକରି ଆଏଜ୍ ପଖାଲ ଖାଇଛନ୍। ପଞ୍ଚପଡ଼ାର ଶିଶୁ ବିକାଶ ବିଦ୍ୟା ମନ୍ଦିର ନ ଅଭିଭାବକ ମାନକର୍ ଗୁଟେ ସଚେତନତା ଶିବିର ହେଇଥିଲା। ବିଦ୍ୟାଳୟର ସମ୍ପାଦକ ଦିଗମ୍ବର ମାଝୀ, ମନ୍ଦାକିନୀ ମାକର ଆଉ ତାରିଣୀ ପ୍ରିୟା ମହାନ୍ତି ପ୍ରମୁଖ ପଖାଲ ଦିବସର ମହତ୍ତ୍ୱ ବାବଦେ ବୁଝେଇଥିଲେ। ସେନ୍ତା ବିଦ୍ୟାଳୟର ପ୍ରଧାନ ଆଚାର୍ଯ୍ୟ ମମତା ସିଂ ଆଉ ପ୍ରିୟଙ୍କା ସାହୁଙ୍କ ତତ୍ତ୍ୱାବଧାନ ଥି ବିଦ୍ୟା ମନ୍ଦିରର ପରିବାରର ସଭ୍ୟମାନେ ମିଶିକରି ଦହି ପଖାଲ ଖାଇଥିଲେ। ସମ୍ବଲପୁର ନ ଆଏବା ହନୁମାନ ଜୟନ୍ତୀ ଯେନ୍ତା ସୁରୁଖୁରୁ ଥି ପାଳନ କରାଯିବା ଆଉ ଗୋ ଚାଲାଣ ବନ୍ଦ କରାଯିବା, ସେ ବାବଦେ ହନୁମାନ ଜୟନ୍ତୀ ସମନ୍ୱୟ ସମିତି ତରଫୁ ଜିଲ୍ଲାପାଳଙ୍କୁ ଗୁଟେ ଦାବିପତ୍ର ଦିଆଯାଇଛି। ହନୁମାନ ଜୟନ୍ତୀ ଶୋଭାଯାତ୍ରା ଆଉ ଝଣ୍ଡା ଶୋଭାଯାତ୍ରା ଯେନ୍ତା ଶାନ୍ତି ଥି ହେବା, ସେ ବାବଦେ ସମନ୍ୱୟ ସମିତିର ପ୍ରତିନିଧି ଦଳ ଜିଲ୍ଲାପାଳଙ୍କର ସାଙ୍ଗେ ଆଲୋଚନା କରିଥିଲେ। ପ୍ରତିନିଧି ଦଳ ଥି ଆଡଭୋକେଟ ସତ୍ୟନାରାୟଣ ପଣ୍ଡା, ପ୍ରମୋଦ ରଥ, ବିପିନ ଭାଟିଆ, ଗୋବିନ୍ଦ ଅଗରୱାଲ ଆଉ ଅନିଲ ବେହେରା ପ୍ରମୁଖ ସାମିଲ ଥିଲେ। ନୂଆପଡ଼ା ଜିଲ୍ଲା ଖଡ଼ିଆଲ ଏନ୍ଏସି ତରଫୁ ଖରାକେ ନଜର ଥି ରଖିକରି ସହରର ଭିନ୍ ଭିନ୍ ଜାଗାନ ଆଏଜ୍ ପାଏନ୍ ଛତର ଖୋଲା ଯାଇଛେ। ପାଏନ୍ ଛତର ମାନକୁ ଖଡ଼ିଆଲ ଏନ୍ଏସି ନିର୍ବାହୀ ଅଧିକାରୀ ଉଦ୍ଘାଟନ କରିକରି ପିଇବାର ପାଏନ୍‌ର ସବୁ ସୁବିଧା କରାଯିବା ଆଉ ଦରକାର ପଡ଼ଲେ ଟ୍ୟାଙ୍କର ଥି ପାଏନ୍ ଯୋଗେଇ ଦିଆଯିବା ବୋଲି କହିଛନ୍। 2025-26 ଶିକ୍ଷା ବଛରେ ବିଏଡ୍, ଏମ୍ଏଡ୍, ବିଏଚ୍ଏଡ୍ ଥି ନାଁ ଲେଖା ଲାଗି ଆଏବା 24 ତାରିଖ ନୁ ପଞ୍ଜୀକରଣ ପ୍ରକ୍ରିୟା ମୂଲ ହେବା। ଇଥିର୍ ପ୍ରବେଶିକା ପରୀକ୍ଷା ଜୁନ୍ ମାସର ପହେଲା ହପ୍ତା ଥି ହେବା ଆଉ ପ୍ରବେଶିକା ପରୀକ୍ଷାର ଫଳାଫଳ ଆଧାର ଥି ଛାତ୍ରଛାତ୍ରୀ ନାଁ ଲେଖାବାର୍ ଲାଗି ଯୋଗ୍ୟତା ହାସଲ କରବେ। ସବୁ ପ୍ରକ୍ରିୟା ସରଲା ଉତାରୁ ଆଏବା ଜୁଲାଇ 24 ତାରିଖ ତକ୍ ପାଠପଢା ମୂଲ କରବାର୍ କେ ଲକ୍ଷ୍ୟ ରଖାଯାଇଛେ ବୋଲି ଉଚ୍ଚଶିକ୍ଷା ବିଭାଗ ତରଫୁ କୁହାଯାଇଛେ। ଆଘର କେନ୍ଦ୍ରମନ୍ତ୍ରୀ ଦେବେନ୍ଦ୍ର ପ୍ରଧାନଙ୍କର ବିୟୋଗ ଥି ସମ୍ବଲପୁରର ବିଜେପି ଅଫିସ ନ ଗୁଟେ ଶୋକସଭା ହେଇଯାଇଛେ। ଅନିଲ ବେହେରାଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ ଶୋକସଭା ଥି ସୁଶାନ୍ତ ପୁରୋହିତ, ବିଶ୍ୱରଞ୍ଜନ ଜେନା, ରୁନୁ ପଧାନଙ୍କର ସହିତ ବହୁତଟି ବିଜେପି ନେତା ଆଉ କର୍ମୀ ଯୋଗ ଦେଇକରି ସ୍ୱର୍ଗତ ପ୍ରଧାନଙ୍କର ସ୍ମୃତି ଚାରଣ କରିକରି ଶ୍ରଦ୍ଧାଞ୍ଜଳି ଜନେଇଥିଲେ। ବରଗଡ଼ ଜିଲ୍ଲା ପଦମପୁରର ଆଗୁଆ ସାହିତ୍ୟ ଆଉର୍ ସାଂସ୍କୃତିକ ଅନୁଷ୍ଠାନ ତରଫୁ ଭେଉରିଆ ପାଠାଗାରନ ଆଏବା ମାସ 3 ତାରିଖ ଦିନ ସିର୍ଜିନା ଉତ୍ସବ 2025 ହେବା। ଇ ଉଧେ କବିତା ପାଠ, ଆଲୋଚନା, ନାଚ୍ ଗାନା ଆଉର୍ ନାଟକ ହେବା। ମହାରାଜ ଶୁଭମ ଘିଭେଲା ହ୍ୟାଣ୍ଡସମ କଂସ ଇ କାର୍ଯ୍ୟକ୍ରମର ମୁଖ୍ୟ ଆକର୍ଷଣ ହେବେ। ସମ୍ବଲପୁର ଜିଲ୍ଲା କୁଚିଣ୍ଡା ସବ୍ ଡିଭିଜନର କୁଟୁରୁଛୁଆଁ ଗାଁନ ଆଏଜ୍ ମିଳିତ ଓଡ଼ିଶା ନିଶା ନିବାରଣ ଅଭିଯାନର ଅବିଭକ୍ତ ସମ୍ବଲପୁର ଜିଲ୍ଲା ଶାଖା ସଭାପତି ସୁଭାଷ ଚନ୍ଦ୍ର ନାୟକଙ୍କର ଅଧ୍ୟକ୍ଷତା ଥି ଗୁଟେ ସଭା ହେଇଥିଲା। କୁଟୁରୁଛୁଆଁ ପଞ୍ଚାୟତକେ ଗୁଟେ ନିଶାମୁକ୍ତ ପଞ୍ଚାୟତ କରାଯିବାରକେ ସଭାଥି ଦାବି କରାଯାଇଛେ। କୁଚିଣ୍ଡା ବ୍ଲକର ଆଗର ଅଧ୍ୟକ୍ଷ କରୁଣାକର କିଷାନ, ଆଡଭୋକେଟ ସୁରେନ୍ଦ୍ର ଦେବ, ଅଭିଯାନର କୁଚିଣ୍ଡା ବ୍ଲକ ଆବାହକ ମିତ୍ରଭାନୁ ପ୍ରଧାନ, ସମିତି ସଭ୍ୟା ଯଶୋବନ୍ତୀ ମାଝୀ, ନାଏବ ସରପଞ୍ଚ ନବରତ୍ନ ନାୟକ ପ୍ରମୁଖ ଇଥି ଯୋଗ ଦେଇଥିଲେ। ଇତାର ଉତ୍ତରୁ ଗୁଟେ ଶୋଭାଯାତ୍ରା ଥି ଲୋକମାନେ ଯାଇକରି ପଡ଼ା ଆଉ ଗାଁ ମାନକେ ନିଶା ନାଇଁ ଖାଏବାରକେ ଆଉ ବେଆଇନ ଭାବେ ନିଶା ଜିନିଷ ବିକ୍ରି ବନ୍ଦ କରବାକେ ସଚେତନ କରେଇଥିଲେ। କୁଚିଣ୍ଡା ଉପଜିଲ୍ଲାପାଳଙ୍କୁ ଭିଲ୍ ସାତକମାନୁ କୁଟୁରୁଚୁଆଁ ରାସ୍ତା ଥି ଥିବା ମଦଭାଟି ମାନ ବନ୍ଦ କରାଯିବାର ଦାବି କରି ଇ ଉଧେ ଗୁଟେ ଦାବିପତ୍ର ଦିଆଯାଇଥିଲା। ବରଗଡ଼ ଜିଲ୍ଲା ଗାଇସିଲେଟ ବ୍ଲକର ତାଲପାଲି ଗାଁନ ଶ୍ରୀ ଜଗନ୍ନାଥ ମନ୍ଦିର ପ୍ରତିଷ୍ଠା କାର୍ଯ୍ୟକ୍ରମ ଗଲା କାଏଲନୁ ମୂଲ ହେଇଛେ। ଇଟା 26 ତାରିଖ ତକ୍ ଚାଲବା। କାଏଲ ହେଇଥିବା କଳସ ଯାତ୍ରା ଥି ପାଖାପାଖି 500 ମହିଳା ଭାଗ ନେଇଥିଲେ। ଗାଁର ଗଉଁତିଆ ମନୋରଞ୍ଜନ ସାହୁ ଆଉ ତାଙ୍କର ଧର୍ମପତ୍ନୀ ବବିତା ଇଥି କର୍ତ୍ତା ହେଇଥିବାର ବେଲେ ପଣ୍ଡିତ ଭୁବନେଶ୍ୱର ଦାସ, ମହାଦେବ ଦାସ, ଲିଙ୍ଗରାଜ ରଥ, ହିମାଂଶୁ ପଣ୍ଡା, ରଞ୍ଜନ ହୋତା, ତପନ ତ୍ରିପାଠୀ, ଗଣେଶ ଦାସ, ଗୋକୁଳାନନ୍ଦ ହୋତା ଆଉ ସୁଦାମ ପଣ୍ଡା ପ୍ରମୁଖ ପୂଜା କରୁଛନ୍। 8 ଦିନ ଧରିକରି ହେଉଥିବା ପ୍ରତିଷ୍ଠା ଉତ୍ସବ ଥି ଜଳନ୍ଧର ଦରବାର, ମୀନା ବଜାର, ଅପେରା, ନାମଯଜ୍ଞ, ବୈଠକୀ କୀର୍ତ୍ତନ, ପାରାୟଣ ଆଉର୍ ଭିନ୍ ଭିନ୍ ସାଂସ୍କୃତିକ କାର୍ଯ୍ୟକ୍ରମ ହେବା। ପଶ୍ଚିମ ଓଡ଼ିଶା ସଂକୀର୍ତ୍ତନ ପରିଷଦର ବାର୍ଷିକ ଉତ୍ସବ ଆଉ ଶ୍ରୀ ଚୈତନ୍ୟ ଜନ୍ମ ଉତ୍ସବ ଆଏବା 23 ତାରିଖ ରବିବାର ଦିନ ସମ୍ବଲପୁରନ ହେବା। ଇଥି ପରିଷଦର ସାଙ୍ଗଠନିକ ଆଲୋଚନା ସଭା ଆଉ ନମୁନା କୀର୍ତ୍ତନ ଭିଲ୍ ହେବା। ପରିଷଦର ସଭ୍ୟମାନେ ଇଥି ଯୋଗ ଦେବାରକେ ସମ୍ପାଦକ ଲୋକନାଥ ମିଶ୍ର ଅନୁରୋଧ କରିଛନ୍। ପଶ୍ଚିମ ଓଡ଼ିଶା ସହିତ ରାଏଜର ବଡ଼ଭାଗି ଜାଗାନ ଗଲା ହପ୍ତେ ହେଲା ତାପମାତ୍ରା ବଢ଼ଲା ଉତାରୁ ଗଲା କାଏଲ ବାଗିର୍ ଆଏଜ୍ ଭିଲ୍ ତାତି ଟିକେ କମିଛେ। ବୌଦ୍ଧ, ଟିଟଲାଗଡ଼ ଛଡ଼ା ରାଜ୍ୟର ସବୁ ସହରେ ଆଏଜ୍ ଦିନର ତାତି 40 ଡିଗ୍ରୀନୁ କମ୍ ରହିଥିଲା। ସବୁନୁ ଜହ ତାତି ଟିଟଲାଗଡ଼ନ 40.5 ଡିଗ୍ରୀ ସେଲସିୟସ ରେକର୍ଡ କରାଯାଇଛେ। ସିଆଡ଼େ କାଳବୈଶାଖୀ ସାଙ୍ଗେ ବର୍ଷା ଆଉ ଧୁକାଗଡ୍ଡିକେ ନେଇକରି ସୁନ୍ଦରଗଡ଼, ମୟୂରଭଞ୍ଜ, ବାଲେଶ୍ୱର ଆଉର୍ କେନ୍ଦୁଝର ଜିଲ୍ଲାକେ ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ଅରେଞ୍ଜ ୱାର୍ଣ୍ଣିଂ ଜାରି କରିଛେ। ସେନ୍ତା ବରଗଡ଼, ଦେବଗଡ଼, ସୋନପୁର, ବୌଦ୍ଧ, ବଲାଙ୍ଗୀର, ନୂଆପଡ଼ା ସାଙ୍ଗେ 14ଟା ଜିଲ୍ଲା ଲାଗି ୟେଲୋ ୱାର୍ଣ୍ଣିଂ ଜାରି କରାଯାଇଛେ। ଆଜିର୍ ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ ନମ୍ବର 9437348018 କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବାର୍ ଲାଗି ଆମର୍ ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉର୍ ସବସ୍କ୍ରାଇବ କରବାର୍ କେ ଅନୁରୋଧ। ଆଏବା କାଏଲ ଖବର ଫେର୍ ଶୁନି ପାରବେ ରାତି 9 ବଜେ। ଜୁହାର।